ହ୍ୟାଲୋ ଏଭ୍ରିୱାନ୍, ଆପଣମାନକେ ଜୁହାର ଆଣ୍ଡ ଗୁଡ୍ ମର୍ଣ୍ଣିଂ। ଆପଣମାନେ କେନ୍ତା ଅଛନ୍? ଆପଣମାନେ ସମସ୍ତେ ଠିକ୍ ଥିବେ, ମୁଇଁ ଫେର୍ ଠିକ୍ ଅଛେଁ। ଏଖେନ୍ ଟାଇମ୍ ହଉଛେ 7:30। ଆଜ୍ ଲେଟ୍ରେ ଉଠଲି ଟିକେ, ବର୍ଷା ହଉଥିଲା ବେଲେ। କାଲିଠାନୁ ବର୍ଷା ହଉଛେ ଯେ ପ୍ରାୟ ଜାକର୍ ବର୍ଷା ହଉଛେ ପୁରା। ଆଉ ବାଦଲିଆ ପାଗ କରିଛେ ବି, ମୌସମ ବି ଠିକ୍ ନି କରି। ଆଉ ବ୍ରସ୍ ଫ୍ରସ୍ କରି ସାରଲିନ। ଚାଲୁନ୍ ଆଜିର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। Just let's start now. ସକାଲୁ ସକାଲୁ ମୋର୍ ଡେଲି କାମ କରୁଛେଁ। ଫ୍ରେଣ୍ଡସ୍, ଦେଖୁନ୍ ଭିଡ଼ିଓକେ, ଭିଡ଼ିଓର ମଜା ନଉତ୍ ଏଣ୍ଡ ତକ୍। କାଲିଠାନୁ ପାଏନ୍ ବର୍ଷୁଛେ ଯେ ଗଲା ପୁରା, ଆଜ୍ ସକାଲ ଯାକର୍ ପୁରା, ଦିନ ଗୁଟା ଆଜ୍ ବର୍ଷା ବର୍ଷା ବାରକେ ଲାଗୁଛେ ପୁରା। ଦେଖୁନ୍ କେନ୍ତା ଆମର୍ ଦୁଆର୍ ଆଡ଼େ ପାଏନ୍ ପୁରା। ଏଖେନ୍ ଇଟା ସବୁ ଘରର୍ କାମ କରି ସାରଲି, ଏଖେନ୍ ଏନ୍ତା କିଛି କାମ କରବାର୍ ନିନ। ମୋର୍ ମା କାଁ କରୁଛନ୍, ଚାଲୁନ୍ ଦେଖମା। ବର୍ଷା ତ ବର୍ଷୁଛେ ଯେ ଗଲା ପୁରା, ରାଏତ୍ ନୁ ସକାଲ ଯାକର୍। ମୋର୍ ମା ଆଜ୍ ଆମ୍ଲି ଭାତ୍ ରାନ୍ଧୁଛନ୍। ଡେକ୍ଚିରେ ଇଟା ତେଲ୍‌କେ ଦେଇଛନ୍, ତପଉଛନ୍ ତେଲ୍‌କେ ଟିକେ। ତେଲ୍ ତପଲା ବାଦ୍ ପିଆଜ୍‌କେ ଦିଆ ହଉଛେ। ଟିକେ ଧୂଆଁ ଧୂଆଁ ହଉଛେ ଫ୍ରେଣ୍ଡସ୍, ଇଗ୍ନୋର କରବେ। ପିଆଜ୍ ଆଉ ତେଲ୍‌ଟା ଟିକେ ଲାଲ୍ ହେଲା ବାଦ୍ ଭାତ୍‌କେ ଦିଆ ହଉଛେ। ଯଦି ଆପଣମାନେ ଏନ୍ତା ଖାଇବାର୍ ଲାଗି ଚାହେଁବେ ହେଲେ ଏନ୍ତା ବନାବେ ଆଉ ଖାଇବେ, ବହୁତ ଭଲ୍ ଲାଗ୍ସି, ବହୁତ ଟେଷ୍ଟ ଲାଗ୍ସି। ଭାତ୍‌କେ ଦେଇ ସାରଲା ବାଦ୍ ଏଖେନ୍ ହଲ୍ଦିକେ ଦଉଛନ୍। ତାପରେ ନୁନ୍‌କେ ଦଉଛନ୍ ଟେଷ୍ଟ ଲାଗି। ରାତିର୍ ଭାତ୍‌ଟାକେ ରନ୍ଧା ହଉଛେ, ଆମ୍ଲି ଭାତ୍। ବର୍ଷା ପାନିରେ ଆମ୍ଲି ଭାତ୍ ଖାଇବାର୍ କାଏଁ ମଜା। ଭାତ୍‌କେ ସବୁଥି ମିଲେଇ କୁରା ଢାକନ୍‌କେ ଢପା ହେବା, କିଛି ସମୟ ଯିବା, ତାପରେ ଭାତ୍‌ଟା ହେବା। ଆମ୍ଲି ଭାତ୍ is ready, ଆମ୍ଲି ଭାତ୍ ହେଇଗଲା। ଘରର୍ ସବୁ କାମ୍ ବୁତା କରି ସାରିକରି ଏଖେନ୍ ଆମ୍ଲି ଭାତ୍ ଖାଉଛେଁ। ବହୁତ ବଢ଼ିଆ ଆମ୍ଲି ଭାତ୍ ପୁରା, ଖାଇବାର୍ ଲାଗି ପୁରା ବହୁତ ମଜା ଲାଗ୍ସି। ଏକ ନମ୍ବର। ଖାଉଛେଁ ଫ୍ରେଣ୍ଡସ୍, ଖାଇସାରି ପୁରା ଆପଣଙ୍କର ସାଙ୍ଗେ କଥା ହଉଛେଁ। ଏଖେନ୍ ଇଟା ଫିଲହାଲ ଆମ୍ଲି ଭାତ୍ ଖାଇ ସାରଲି। ପାଏନ୍ ବି ବର୍ଷୁଛେ, ଦେଖୁନ୍, ପୁରା ସକାନୁ ବର୍ଷୁଛେ ଯେ ବର୍ଷୁଛେ ପୁରା ଗଲା ପୁରା। ଏତ୍କି ନୁ ଭିଡ଼ିଓକେ ଏଣ୍ଡ କରୁଛେଁ। ଆପଣମାନକେ ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍, ସବସ୍କ୍ରାଇବ୍, ସେୟାର, କମେଣ୍ଟ କରବେ। Thanks, bye bye, next ଭ୍ଲଗ୍‌ରେ ଦେଖା ହେବା।